ତ ଆମେ ଆସିଛୁଁ ସକାଲୁ ସକାଲୁ ଇଠାନକେ ଯେନ୍ଟା କି ବୁଲି, ତ ଆମେ ତମକେ ବୁଲାବାର ଛାଡ଼ି କରି ତମକେ ମୁଇଁ ଦେଖେଇ ଦଉଛେଁ ଗଣେଶ ମୂର୍ତ୍ତି ମାନେ କେନ୍ତା ବନାସନ୍, ଯେ ଇନେ ବନଉଛନ୍ ଗଣେଶ ମୂର୍ତ୍ତି, ଯେନ୍ଟା ଏତେ ମାନେ ଦେଖୁଛ ଗଣେଶ ମୂର୍ତ୍ତି ମାନେ ଏନ୍ତା ବନାସନ୍, ଯେନ୍ଟା ଇନେ ଲୋକ୍ ଗୁଟେ ବି ଆସିଛେ ଦେଖବାକେ। ଆର୍ ଇଟା ଦେଖ, ଏନ୍ତା ବନାସନ୍ ଗଣେଶ ମୂର୍ତ୍ତି, ଯେନ୍ଟା ବନଉଛନ୍ ସେମାନେ ଏକା ବନାସନ୍। ଇଟା ମାନେ ଗଣେଶ ମାନେ, ଯେନ୍ ମାନେ ଗଣେଶ ମାନେ ବନେଇ ଦେଖିଥିବ, ଇଟା ଏନ୍ତା ଦିଶେ ଗଣେଶ ମାନେ ବନାଲା ପରେ। ଯେନ୍ଟା ଭଲ୍ ଦିଶଛେ କି ନି ଯେ କମେଣ୍ଟ କର। ଆର୍ ଇମାନେ ସାର୍ଟ ପ୍ୟାଣ୍ଟ ବି ନି ପିନ୍ଧାବାର୍ ତାଲି ବେଲେ କଲର୍ ବି ନି କରବାର୍ ତାଲି। ଆର୍ ଇଆଡ଼େ ବି ବହୁତ୍ ଟେ ଗଣେଶ ଅଛେ, ତମେ ମାନେ ଦେଖି ପାରବ। ଇ ଗଣେଶ କେ ଦେଖଲା ପରେ ତମେ ମାନେ ଗଣେଶ ପୂଜା କେବେ ଅଛେ ଯେ ସେଟା ବି କମେଣ୍ଟ କର। ଆର୍ ଇ ଗଣେଶ ମାନେ ଦେଖ, ଏନ୍ତା ଆର୍ ଗଣେଶ ମାନେ ବନାସନ୍। ଆର୍ ଯେନ୍ଟା ଇ ଦେଖୁଛ, ଇ ଗଣେଶ ମାନେ ଆମ ଗାଁଟା ବନେଇଛନ୍। ଆର୍ ଆମେ ଦେଖି ଆସିଛୁଁ ଇମାନର୍ ସାଙ୍ଗେ, ଇ ଗୁଟେ ବି ଆସିଛେ। ଆର୍ ବହୁତ୍ ଲୋକ୍ ଆସିଛୁଁ ବୋଇଲେ ଛୁଆମାନେ ବି ଆସିଛନ୍। ତ ଇଟା ନବୀନ ସରକାର ଯେନ୍ଟା କି ହାରଲା ପରେ ବୋର୍ଡ କେ ବି ଏନ୍ତା କରାହେଇଛେ। ଆର୍ ଆମର୍ ଆଡ଼େ ଫଟୋ ନି ଛପା ହେବାର୍ ତାର୍ ମୁହେଁ, ଯେନ୍ଟା କି ଛାପିଥିସନ୍ ଅଲଗା ଆଡ଼େ। ତାର୍ ପରେ ଆମେ ପହଞ୍ଚି ଯାଏସୁଁ ନଦୀକେ। ନଦୀକେ ଯିବାର ରାସ୍ତା ଥି ତମେ ଦେଖୁଛ, ଇଟା ବନ୍ଧ ଗୁଟେ ଭଲିଆ ଦିଶଛେ, ପାଏନ୍ ଯେନ୍ତା ଖାଲ୍ ନାଲ୍ ହେଇକରି ରାସ୍ତା ମାନେ ବି କେଚକେଚା ହେଇଛେ। କେଚକେଚା ହେବାର୍ ଛାଡ଼ି ଆମେ ଆସିଛୁଁ ଏଛନ୍ ଜୋର୍ କେ, ଯେନ୍ଟା କି ଜୋର୍ ଦେଖୁଛ, ଇଟା ଜୋର୍, ଯେନ୍ଟା କି ନୂଆଟା ଜୋର୍ ବନିଛେ ଆମର୍ ପାଖେ। ଆମର୍ ଆଡ଼େ ସିଆଡ଼େ ଅଛେ ଗୁଟେ ଜୋର୍, ଆର୍ ଇଟା ଇଆଡ଼େ ପାଏନ୍ ଯାଉଛେ। ଆର୍ ଇ ଜୋର୍ ଦେଖୁଛ, ଇଟା ନୂଆ ଜୋର୍, ତାର୍ ତଲେ ଦେଖ, ଏନ୍ତା କେଚକେଚା ଟିକେ ହେଇଛେ। ବୋଇଲେ ନୂଆ ନୂଆ ହେଇଛେ। ତମେ ଇଟା ଦେଖୁଛ ନୂଆ ଜୋର୍, ଯେନ୍ଟା କି ନୂଆ ଜୋର୍ ର ବ୍ରିଜ୍ ତମେ ମାନେ ଦେଖୁଛ। ନୂଆ ଜୋର୍ ର ବ୍ରିଜ୍ ପରେ ଆଗେ ଆମେ ଯିମୁ ଏଛନ୍ ନଦୀକେ। ନଦୀକେ ଗଲା ବେଲର୍ ଠାନୁ ମୌସମ ଦେଖ ଏନ୍ତା ହେଇଛେ, ପାଏନ୍ ବି ଏନ୍ତା ଆନିଥିଲା ଯେ ଇଆଡ଼େ ପାଏନ୍ ଏଛନ୍ ଜହଟେ ଯାଉଛେ। ପାଏନ୍ ମାନେ ଏନ୍ତା ହଉଛେ ଯେ କିଏ ଜାନେ କେନ୍ତା ବର୍ଷା ନି ହେବାର୍ ଇଆଡ଼େ। ଆର୍ ନଦୀର୍ ପାଏନ୍ ଟିକେ, ନଦୀ ଆର୍ ଜୋର୍ ଟିକେ ଜୁଟିଛେ। ଜୋର୍ ଡେଗଲା ପରେ ଆମକେ ମିଲସି ନୂଆଏତ୍, ଯେନ୍ଟା କି ତମେ ମାନେ ଦେଖୁଛ ନୂଆଏତ୍ ର ଏନ୍ତା ପାଏନ୍ ଅଛେ ଆର୍ ମୌସମ ବି ଏନ୍ତା ଅଛେ, ଦେଖି ଦେଖ ତମେ ମାନେ। ଆର୍ ତଲକେ ଦେଖ, ଇଟା ପଥର ଯେନ୍ଟା ନି ଦିଶତେ ନଦୀ ନେ ପାଏନ୍ ଗଲା ବେଲେ, ଇନୁ ଯେନ୍ ଡେଗେ ହେବା ସେ ଏଖା ମରବା। କିଏ ଜାନେ, ଆମେ ଆଘ ଡେଗେ ହଉଥିନୁ ପାଏନ୍ ଜହ ଥିଲା ବେଲକେ। ଆର୍ ଇ ଯେନ୍ ନଦୀ ଦେଖୁଛ, ଇ ନଦୀ ଇଆଡ଼େ ବି ଏନ୍ତା ଅଛେ ଆର୍ ସିଆଡ଼େ ଅଛେ ମଲା ଘାଟ ବୋଇଲେ ସେ ଜାଗା ଥି ପାଏନ୍ ମାନେ ଏଭେ ଆସୁଛେ ଯେ ସେ ଜାଗା ଥି ନି ଦେବାର୍ ନା, ମରବାର୍ ଲୋକ୍ କେ ମାନେ ହେନେ ଜଲାସନ୍, ଯେନ୍ଟା କି ତମକେ ମନକେ ଦେଖାମି ଏଛନ୍। ହେ ଘର୍ ଯେନ୍ଟା ଦେଖୁଛ, ହେଟା ଏ ମରବାର୍ ଲୋକ୍ କେ ହେନେ ଆଁକସନ୍, ଆର୍ ସିଆଡ଼େ ବି ଅଛେ ମରବାର୍ ଲୋକ୍ କେ ଆଁକବାର୍ ଟା, ଯେନ୍ଟା କି ତମେ ମାନେ ଦେଖୁଛ ଅଲଗା ଗାଁ ଲୋକ୍ ଆଁକସନ୍। ତ ଆମେ ଇମାନେ ବି ଆସିଛନ୍ ଗାଧି ନୁଏତ୍ କେ, ଯେନ୍ଟା ବେଲବୁଡ଼ାରେ ଗାଧମୁ। ଆର୍ ଇଟା ଯେନ୍ ଦେଖୁଛ, ଇଟା ବେଲବୁଡ଼ା ନା, ଆର୍ ଗାଧବାକେ ଆସିଛୁଁ। ତ କେତେ ଦୂର୍ ଯାଏସୁଁ ଆମେ ଦେଖେଇ ଦଉଛେଁ। ଆର୍ ଯେନ୍ ଟାଙ୍ଗରେ ଗାଧସୁଁ ସେ ଜାଗା ବି ଦେଖେଇ ଦଉଛେଁ। ଆର୍ ଗାଧବାର୍ ଜାଗା ଥି ଆମେ ନଦୀ ଏଖା ଗାଧସୁଁ। ବନ୍ଧେ ଗାଧଲେ ପାପ୍ ଲାଗ୍ବା ସାଢେ ସତୁର। ଆର୍ ଇଟାକେ ଦେଖ, ଦେଖ। ହେ, ଯାଇଥିଲା ଆର୍ ଖାଲ୍ କେ ଦେଖଲା ଆର୍ ପଲେଇ ଆସିଛେ। ଦେଖ, ଏନ୍ତାରେ ଗାଧସନ୍ କେଁ। ତ ଏଛନ୍ ଆମେ ଏଛନ୍ ଗାଧମା, ତ ଚାଲ ଦେଖେଇ ଦଉଛେଁ, ନାଚ ତ।